ବାଟେ ଇଟା ଆମର୍ ଅରୁଣ୍ ଦାଦା ବୋଇଲେ, ତରଭୁଜ ଖାଏମା, ମୁଇଁ ନେଇ ଯାଉଛେଁ ବୋଇଲେ। ଇଟା ସବୁ ପିଲା ଏଥର ଅଟକୁନୁ, ଇଟା ନେଇ ଯାଇଛନ୍ ଆମର୍ ଅରୁଣ୍ ଦାଦା। ଆନଲେ ଦେଖମା କେନ୍ତା ହଉଛେ ତରଭୁଜ ଯେ, ଲାଲ୍ ବାହାରୁଛେ କି କଞ୍ଚା ବାହାରୁଛେ, ଖାଏମା ସବୁ ପିଲା ତ ଇଟା। ଇଟା ଆମର୍ ମ୍ୟାନେଜର୍ ଭାଇ ଅଶ୍ବିନୀ ଆର୍ ଅରୁଣ୍ ଦାଦା କିନା ଇଟା ଯାଇଥିଲେ ତରଭୁଜ ନେଇ, ଧରି ଆନଲେନ। ଏଥର ଧରିକିନା ଯିମୁ ଆଗଡ଼େ। ଆମର୍ ପିଲା ସବୁ ଇଟା ଫଟେଇକିନା ଖାଇବାର୍ ଲାଗି ଇଟା ଅଛନ୍। ସବୁ ଇଟା ଫଟେଇ ଫଟେଇ ଇଟା ଖାଇମୁ ବୋଲୁଛୁଁ। ବାନା ଦାଦା ଇଟା ଆମର୍ ଫଟଉଛନ୍। ଦେଖୁଛ କେନ୍ତା ଲାଲ୍ ହେଇଛେ ତରଭୁଜଟା। ବଢ଼ିଆ ଫଟଉଛନ୍। ଖାଇମୁ, ଦିଅ ତ ଫଟେଇକିନା। ଓ ଇଆଡ଼େ ଆମର୍ କେତନ ପିଲା ଇଟା ଧରିକିନା ପଲାଇଲା। ସେମାନେ ଇଟା ତିନ୍ ଜନ୍ ଖାଇବେ, ଇଟା ସବୁ ତିନ୍ ତିନ୍ ଜନ୍ ଗୁଟେ ତରଭୁଜ ଖାଇମୁ। ଖାଇକିନା ଫାଲ ଫାଲ କରିଦେନୁ। ଖାଇବାର୍ ଲାଗି ସଭେ ବୋଇଲେ ଭଲ୍ ସାରି ମତେ ଫଟୋଟା କ୍ୟାମେରା ଘିଚ ବୋଇଲେ, ଇଟା ମୁଇଁ ଘିଚିଲି। ଦେଖୁଥିବେ କେତେ କିଏ କେନ୍ତା ଆକ୍ସନ୍‌ରେ ଖାଉଛନ୍, ପୋଜିସନ୍‌ରେ। ମୋର୍ ଇଟା ନେପାଲ ପିଲା ତ ଗବ ଗବ ଖାଇ ମୁଡ଼ଉଛେ ପୋଲୋ ପୋଲୋ। ସାଡ଼େ ମୋର୍ ରାକେଶ ପିଲା ବି ଗବ ଗବ ଖାଇ ମୁଡ଼ାଲାନ। ସବୁ ଇଟା ତରଭୁଜ ଖାଇକିନା ଇଟା ବାହାରି ପଡ଼ଲୁ ଆଗକେ ଯିବାର୍ ଲାଗି। ଇଟା ଆରୁ ଅଛେ ବହୁତ ବାଟ। ଇଟା ଯାଉଛୁ ଆମେ ତେଣ୍ଡା କୀର୍ତ୍ତନ କରି। ଦେଖି ପାରୁଥିବେ, ଇଟା ସବୁ ପିଲା ବଇଛନ୍। ଆଗକେ କେନ୍ତା କେନ୍ତା ହଉଛେ ଦେଖମା। ଇଟା ଆମେ ଆଇଛୁଁ ପିତାମହୁଲ ଦେଖିକିନା ଆଗକେ ଆଇଲୁନ। ଆମର୍ ପିଲା ବାହାରି ପଡ଼ଲେ, ଯେ ଯାର୍ କିଏ କେନ୍ଟା ମାଖି ମୁଖା, ଫେସ୍ ଫାସ୍ ଯେ ଯେନ୍ଟା ଆନିଛନ୍। ଦେଖୁନ୍ କେନ୍ତା ଆମର୍ ଡ୍ରେସ୍‌ଟା କେନ୍ତା ହେଇଛେ କହୁନ୍। ଆର୍ କାଣା, ଇଟା ସବୁ ତ ପିଲା ବାହାରିକିନା ଇଟା ପହର୍ ଘରକେ ଏଇଛେନ୍ ଢୁକମୁ। ପହର ଅଛେ ଆମର୍ 8 ବଜେ, 8ରୁ 10, 2 ଘଣ୍ଟା।